ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କୁ ପୁଣି ସ୍ୱାଗତ କଲି। ଚାଲୁନ୍ ଦେଖମା ମୁଇଁ ସେ ଛତିର ରେସିପି କେନ୍ତା ବନଉଛେଁ ଯେ। ଦେଖ ତ, ମୁଇଁ ଫାର୍ଷ୍ଟ କଡ଼େଇ ବସେଇଦେଲି। ତାପରେ ଏଇ କଡ଼େଇରେ ମୁଇଁ ତେଲ ଢାଲମି। ମୁଇଁ ସୋରଷେ ତେଲ ଢାଲୁଛେଁ, ଆପଣମାନେ ରିଫାଇନ୍ ତେଲ ଢାଲଲେ ବି ଚଲବା। ଇଟା ମୋର୍ ତେଲ ହେଇଗଲା ନା, ତ ଏ ଲଙ୍କା ଦୁଇଟା ଦେବି। ତାପରେ ପିଆଜ ଦେମି। ଟିକେ ଚଲେଇ। ଦେଖ, ମୋର୍ ପିଆଜ ହେଇ ଆସଲାନ, ଦେଖୁନ୍, ଟିକେ ଚଲେଇ ଦେମି। ଲାଲ୍ ହେଇ ଆସଲାନ, ତାପରେ ମସଲା ପକେଇଦେବି। ଇଟା ଟିକେ ଚଲେଇ ଦେମି ମସଲାକୁ ସବୁ। ଟିକେ କଲା ପରେ ମିଟ୍ ମସଲା ଟିକେ ଦେମା। ଆଉ ଲଙ୍କା ଗୁଣ୍ଡ ଯିଏ ଯେତିକି ଖାଇବେ ସେତିକି ପକେଇବେ। ଲଙ୍କା ବି କାଟିଛେଁ। ଟିକେ ଯଦି କମ୍ କିଏ, ତାପରେ ହଳଦୀ ଗୁଣ୍ଡ ଟିକେ ଦେମା। ପୁରା କଷିଦେମା ମସଲାକେ। କଷି ହେଇ ସାରିଲା ପରେ ଛତିକୁ ପକେଇଦେମା। ଏଥିରେ ପୁରା ମସମସା କରି ଭାଜମା। ମସଲା ତ ଦେଖୁନ୍ ହେଇ ଆସଲାନ। ଛତିକେ ପକେଇଦେମା। ପୁରା ଭଲସେ ପୁରା ଘାଣ୍ଟି ଦେମା। ଦେଖୁନ୍। ପାଣି ଦେଖୁନ୍ କେତେ ବାହାରୁଛେ ଯେ। ପାଣି କେତେ ବାହାରୁଛେ ଦେଖୁନ୍ ତ। ପୁରା ଦେମା। ର ରେସିପି ତ ଦେଖଲେ ଆପଣମାନେ, କେନ୍ତା ଲାଗଲା ଯେ କମେଣ୍ଟ କରବେ ନିଶ୍ଚିତ, ଆଉ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ।